ନମସ୍କାର। ମୋର୍ କଳାହାଣ୍ଡି ବ୍ଲଗ୍ସ ନେ ଆପଣମାନକେ ସବକେ ସ୍ୱାଗତ। ଆପଣମାନେ, ଆଶା କରୁଥିବେ ଆପଣମାନେ ସବୁ ଭଲ୍ ଥିବେ, ଭଲ୍ ଖୁସିରେ ଥିବେ, ଘରନେ ସବୁ ଶାନ୍ତି ଥିବା। ଆଜ୍ ମକର ସଂକ୍ରାନ୍ତି, ସବକେ ସଂକ୍ରାନ୍ତିନୁ ଅଭିନନ୍ଦନ ଜଣାଉଛେଁ। ଆଜ୍ ଗୁଟେ ଦୁଃଖର ଖବର ଗୁଟେ ଏନ୍ତା ଜାଣି ପାରଲି, ନ୍ୟୁଜ୍ ଦେଖୁଥିଲି, ମୋବାଇଲ ଦେଖୁ ଦେଖୁ ନ୍ୟୁଜ୍ ଆସଲା ଯେ ପଶ୍ଚିମ ବଙ୍ଗାଲନେ ଆମର୍ ସାଧୁମାନକେ, ଆମର୍ ହିନ୍ଦୁମାନକେ ମରା ହଉଛେ। କେତେ ଦୁଃଖର ବିଷୟ ନେ, ମାରୁଛନ୍, ଦୌଡ଼େଇ ଦୌଡ଼େଇ ମାରୁଛନ୍, କେତେ କଷ୍ଟେ ସେମାନେ। ଆଜି ମକର ସଂକ୍ରାନ୍ତି ଯାଉଥିଲେ 11 ତାରିଖ, ସେମାନେ କେତେ କଷ୍ଟେ ଯାଉଥିଲେ, ସେମାନକେ ମାରୁଛନ୍। ବହୁତ ଦୁଃଖର ଖବର ଏ। ଇଟା ଗୁଟେ ସନାତନ ଧର୍ମର ଲାଗି ଗୁଟେ ଅପମାନର ଜିନିଷ୍ ଏ। ଆର୍ ଇଟା ଆମର୍ ଯେନ୍ ହିନ୍ଦୁମାନଙ୍କର ଲାଗି ଗୁଟେ ବି ଅପମାନର ଜିନିଷ୍ ଏ। ବହୁତ ଖରାପ ଲାଗଲା। ଆରୁ ସେନର୍ ଲୋକ୍ ଆକ୍ଚୁଆଲି ବହୁତ ରାକ୍ଷସ ଜାତିର୍ ଲୋକ୍, ହେଥିର୍ ଲାଗି ଇ ଜିନିଷ୍ ମାନେ କରିପାରଲେ, ନାଇଁ ତ ନାଇଁ କରିପାରିଥିତେ। ନିଜର୍ ହାତ୍କେ ଆଇନ୍ କାଁ କାଜେ ନଉଛନ୍? ସେମାନେ କାଣା ଜାଣିଛନ୍? ସାଧୁ ସନ୍ତକେ ମାରଲେ କାଣା, ସେମାନେ କାଁ ଖୁସି ନାଇଁ ରହିବେ? ଭାସି ଯିବା, ଦେଖୁଥିବ, ଭାସି ଯିବା, ପଶ୍ଚିମ ବଙ୍ଗାଲ ନାଇଁ ରହେ। ଆର୍ ଦିଦି ତ କେବେ ବି ଆରୁ ନାଇଁ ବନେ। ଦିଦିର୍ ନାଁ ନେ ପୁରା କଲଙ୍କ ହେଇଯିବା, ଭଗବାନ ସେମାନକେ ମାଫ କେବେ ନାଇଁ କରେ। ଆର୍ ଏନ୍ତା ନାଇଁ କରାଯିବାର କଥା। ଆର୍ ମୁଇଁ ନରେନ୍ଦ୍ର ମୋଦିକେ ଅନୁରୋଧ କରୁଛେଁ ଯେ ଇ ଜିନିଷ୍ର ବହୁତ ଜଲ୍ଦି ଷ୍ଟ୍ରିକ୍ଟ ଆକ୍ସନ୍ ନିଆଯାଉ, ଏନ୍ତା କରାଯାଉ ଯେ ସେମାନେ କେବେ ଜୀବନରେ ଆର୍ କେନ୍ ସାଧୁକେ ମାରବାର୍ ଲାଗି କୋସିସ୍ ନାଇଁ କରନ୍। ଆର୍ ବହୁତ ବହୁତ ଖରାପ ଲାଗଲା, ବହୁତ ଖରାପ ଲାଗଲା ଦେଖିକିନା, ଏନ୍ତା ମାରୁଛନ୍। ବିଚାରା ମାନେ କାଣା ଭୁଲ କରିଛନ୍? ସେମାନେ ଭଗବାନର ଶରଣ ନେ, ସେମାନକେ ମାରଲେ ହେଲେ କାଣା? ସେ ଭଗବାନର ଗୋଟେ ସ୍ୱରୂପ ଏ, ଭଗବାନର ସେ ଗୋଟେ ଅଂଶ ଏ। ସେମାନକେ ମାରିକିନା କାଣା ପାଇବେ? କିଛି ନାଇଁ ପାଅ। ନିଜର ପାପ ଏକା ନିଜେ କମଉଛନ୍। ଯେତେବେଲେ ପାପ ଭରିଯିବା, ସେତେବେଲେ ମରିଯିବେ, ସେମାନେ ନାଇଁ ଜିଇଁ ପାରନ୍। ମୁଇଁ ଜାନୁଛେଁ ଇନର୍ ସଜା ବହୁତ ବଡ଼ ଭୋଗବା, ପଶ୍ଚିମ ବଙ୍ଗାଲ ତକ୍ ଭୋଗବା, ସବୁ ଲୋକ୍ ଭୋଗବେ, ମୁଇଁ ଜାନି ପାରୁଛେଁ। ଦେଖୁଥିବ, ଏନ୍ତା ଭୋଗବେ, ଏନ୍ତା ଭୋଗବେ। ଏନ୍ତା ନାଇଁ ମରାଯାଏ ଆର୍ ନାଇଁ ମାରବାର୍ କଥା। ସାଧୁ ଗୁଟେ ଆମର୍ ସବକେ ଆମକେ ସଚ୍ଚା ରାସ୍ତା, ସବୁ ଜିନିଷ୍ ଭଗବାନର କେନ୍ତା କିନା ପୂଜା କର୍ମୁ, କେନ୍ତା କିନା ପାଠ କର୍ମୁ, କେନ୍ତା କିନା ସାଧନା କର୍ମୁ, କେନ୍ତା କିନା ସନାତନ ଧର୍ମକେ ଆଗେ ବଢ଼ାମୁ, ସେ ଜିନିଷ୍ର ସେମାନେ ଉପଦେଶ ଦେସନ୍, ସେ ଜିନିଷ୍ର ସେହି ରାସ୍ତା ଦେଖେଇସନ୍। ମାତ୍ର ଇ ଯେନ୍ କାମ୍ କରୁଛନ୍, ଇ ଯେନ୍ କର୍ମ କରୁଛନ୍, ଇଟା ଭଲ୍ ନାଇଁ କରବାର୍। ହେଥିର୍ ଲାଗି ଗୁଟେ ମୁଇଁ ଭିଡ଼ିଓ ବନାବାକେ ବାଧ୍ୟ ହେଇଗଲି, ଆର୍ ଇ ଭିଡ଼ିଓ ବନଉଛେଁ। ଆର୍ ମୋର୍ ମନ୍ ଭିତରେ ଏତେ କଷ୍ଟ ଲାଗଲା, ଏତେ କଷ୍ଟ ଲାଗଲା ବୋଲିକିନା ଆଜି ଗୁଟେ ମୁଇଁ ଭିଡ଼ିଓ ବନଉଛେଁ। କାଏଁ କାଜେ କି ସେମାନକେ ନାଇଁ ମରାଯାଏ, ସେମାନେ ହେଲା ଆମର୍ ପୂଜ୍ୟ ଏ, ସେମାନକେ ଆମେ ପୂଜା କରବାର୍ କଥା, ମାନବାର୍ କଥା, ସବୁବେଲେ ସେମାନଙ୍କର ଉପଦେଶ ଆମେ ଶୁନବାର୍ କଥା। ସେମାନକେ ଆଜି ମାରିକିନା ବହୁତ ବଡ଼ ଗଲତ ହେଇଯାଇଛେ, ବହୁତ ବଡ଼ ସଙ୍କଟ ଆମେ ନିଜର ଉପରେ ଆଣିଛୁଁ। ସେମାନେ ଜାନି ନାଇଁ ପାରୁଛନ୍, ଯେନ୍ ଟାଇମ୍ରେ ମାରୁଛନ୍, ପିଟୁଛନ୍, ଇଟା ଯେନ୍ ଦେଖେଇ ହଉଛନ୍, ଇଟା ଭଲ୍ ନାଇଁ ସେ। ସେମାନଙ୍କର କାଣା ଗଲତି ଥିବା ବେଲେ ପୋଲିସକେ ଡାକିକିନା ଦେଇଦିଅନ୍, ପୋଲିସକେ ଦେଖେଇ ଦିଅନ୍। ମାତ୍ର ଏଇ ଜିନିଷ୍ ମାନେ ସନାତନ ଧର୍ମ ଲାଗି ଭଲ୍ ନାଇଁ ସେ। ଆରେ ହିନ୍ଦୁ ବିଦ୍ରୋହୀ ହେଇଯିବା ଇଟା, ହିନ୍ଦୁ ହିନ୍ଦୁ ଭିତରେ ଝଗଡ଼ା ହେଇଯିବା ଭାଇ, ଏନ୍ତା ନାଇଁ କର। ଆପଣମାନକେ ଦୟା କରୁଛେଁ, ଆର୍ ପଶ୍ଚିମ ବଙ୍ଗାଲକେ ଏନ୍ତା ଷ୍ଟ୍ରିକ୍ଟ କର, ଏନ୍ତା ଷ୍ଟ୍ରିକ୍ଟ କର, ଜୀବନରେ କେବେ ଇ ଆର୍ କିଛି ନାଇଁ ହଉ। ଇ ଜୀବନରେ ଇ ଗୁଟେ ଥର ହେଲା, ନେକ୍ସଟ ଟାଇମ୍ ଏନ୍ତା ସାଧୁ ମାନଙ୍କର ଉପରେ ନାଇଁ ହେବାର ଅଛି। ଆର୍ ଗୁଟେ ଜିନିଷ୍ କଥା କହିସି ମୁଇଁ, ନରେନ୍ଦ୍ର ମୋଦି ସାହେବ, ଆପଣକେ ମୁଇଁ ନମସ୍କାର କରୁଛେଁ। ଆର୍ ଇନର୍ ପୁରା ଷ୍ଟ୍ରିକ୍ଟଲି ଇ ଜିନିଷ୍କେ ଦେଖାଯାଉ, ଆର୍ ସମସ୍ତେ ଇ ଜିନିଷ୍କେ ଆଗେ ବଢ଼ାଇବାର୍ ଲାଗି ଚେଷ୍ଟା କରନ୍। କାଏଁ କାଜେ କି ବିଜେପି ଆମର୍ ସନାତନ ଧର୍ମର ଆଗେ ଚାଲିଛେ, ତାଙ୍କର୍ ନାଁନେ ଆମେ ସବୁ ସନାତନ ଧର୍ମ ଆଗେ ଅଛୁ, ଆମେ ଜାଣିଛୁ। ଆର୍ ତମେ ଷ୍ଟ୍ରିକ୍ଟଲି ଦିଅ, ଆର୍ ମମତା ମ୍ୟାଡ଼ାମକେ ଡାଇରେକ୍ଟ କୁହ, ସେମାନେ ଇ ଜିନିଷ୍ର ଲାଗି। ବହୁତ ଅପମାନଜନକର କଥା ୟାର। ୱେଷ୍ଟ ବେଙ୍ଗଲନେ କାଣା ହିନ୍ଦୁ ନି ନାଇଁ ଅଛନ୍? କେତେ ପୂଜା କରୁଛନ୍, କାଲୀ ମାକେ କେତେ ପୂଜା କରୁଛନ୍, ମାତ୍ର ଇ ଧନ୍ଦା ମାନେ କାଣା ହଉଛେ? ଲୋକ୍ କାଁ କାଜେ ରାସ୍ତାନେ ଯାଇକିନା ମାରୁଛନ୍? ଇଟା ଭଲ୍ ନାଇଁ କରବାର୍। ଆପଣମାନେ ସବୁ ଲୋକ୍ ଦେଖନ୍, ସରକାର ବି ଦେଖୁ, ଆର୍ ଆପଣମାନକେ ଅନୁରୋଧ କରୁଛେଁ, ଗୋଡ଼ ଧରିକିନା ଅନୁରୋଧ କରୁଛେଁ ଯେ ଆପଣମାନେ ସବୁ ଲୋକ୍ ସୁଧରି ଯାଉନ୍। ସନ୍ତମାନକେ ଆମେ କେନ୍ତା କିନା ପୂଜା କର୍ମୁ, ଆମର୍ ଗୁରୁ ମାନୁଛୁଁ ଆମେ ସେମାନକେ, ତାଙ୍କର୍ କଥା ଧରିକିନା ଆମେ ଆଗେ ଚାଲୁଛୁଁ। ସେ ଜିନିଷ୍ ମାନେ ନାଇଁ ହେବାର୍ କଥା, ଆର୍ ନାଇଁ ହଉ ଆଗେ। ଗୁଟେ ଥର ଭୁଲ୍ ହେଇଗଲା, ଏ ଭୁଲ୍ର କେନ୍ତା କିନା ପଶ୍ଚାତାପ କର୍ମୁ, ସେ ଜିନିଷ୍ ଆମେ ଭାବବାର୍ କଥା। ଆର୍ ପଶ୍ଚିମ ବଙ୍ଗାଲକେ ନିଶ୍ଚୟ ଦେଖବ, କିଛି ନା କିଛି ଗୁଟେ ଗ୍ୟାରେଣ୍ଟି ହେବା। ଆରେ ସେମାନେ ପରେ ଭଗବାନର ଅଂଶ, ସେମାନେ ପାପ ବି କରୁଥାନ୍, ମାତ୍ର ଦିନକେ ଗୁଟେ ଥର ବି ତ ଭଗବାନ ଭଗବାନ ବୋଲୁଛନ୍। ମାତ୍ର ସେନର୍ କେବେ ବି ପାପ ଦେଖବ, ଭଗବାନ ଦେଖେଇଦେବା, ବହୁତ ଜଲ୍ଦି ଦେଖାବା, ଦେଖୁଥିବ, କେବେ ବି ଭଗବାନ ମାଫ ନାଇଁ କରେ। ଆର୍ ଏତ୍କି ଏକା ମୁଇଁ କହେବି, ଆର୍ କିଛି କଥା ନାଇଁ କହେ। ଆର୍ ମୁଇଁ ମୋଦି ସାହେବକେ ଏତ୍କି ଅନୁରୋଧ କରବି, ସନାତନ ଧର୍ମ ଉପରେ ଆଞ୍ଚ ଆସୁଛେ ବେଲେ ସେ ଜିନିଷ୍ ବହୁତ ବଡ଼ ଗୁଟେ ଆମର୍ ଲାଗି ଅପମାନଜନକ ଏ। ସେ ଜିନିଷ୍କେ କେନ୍ତା କିନା ଆମେ ଦୂର କରମୁ, ସେ ଜିନିଷ୍ ଭାବବାର୍ କଥା। ନମସ୍କାର। ମୁଇଁ ଏତ୍କି କହିକିନା ମୋର୍ ମନ୍କେ ଆର୍ ମୁଇଁ ନାଇଁ ବୁଝେଇ ପାରୁଛେଁ, ମୁଇଁ ରଖୁଛେଁ। ନମସ୍କାର।